ଓଡ଼ିଶାର ଯେତେ ଭାଇ ଭଉଣୀ ସମସ୍ତଙ୍କେ ମୋର୍ ନମସ୍କାର। ଯେନ୍ କି ରୁକସାନା ଲାଗି ଏତେ ଲଢ଼ଲ, ଆଜି ମୁଇଁ କେସ୍ ଦେଇକରି ବି ଯେନ୍ ଲୋକ୍ ମନର୍ ଲାଗି ମୁଇଁ ମୋର୍ ଭଉଣୀକେ ଖୋଇଲି, ସେ ଲୋକ୍ ମନକେ ଆରେଷ୍ଟ ନାଇଁ କରେଇ ପାରବାର୍ ମୁଇଁ। ସେଥିର୍ ଲାଗି ମୁଇଁ ଜାଣିଥିଲି କି ମତେ ନ୍ୟାୟ ନାଇଁ ମିଲେ ବୋଲିକରି, ସେଥିର୍ ପାଇଁ ଏକା ମୁଇଁ ନେଇକେ କେସ୍ଟା ନେଇ ଦଉଥି। ହେଲେ ଆପଣମାନଙ୍କର ସାହାରାରେ ଆପଣମାନେ ଯେତେ କମେଣ୍ଟ କଲେ ଭାଇ ଭଉଣୀ, ସବକର୍ ହିମ୍ମତରେ ମୁଇଁ ଯାଇକରି କେସ୍ କଲି। ହେଲେ ଆଜି କାଣା ହେଲା? ଯେନ୍ ଦୋଷୀ, ଆପଣମାନକେ ରେକର୍ଡିଂଟା ଛାଡ଼ଲି, ଆପଣମାନେ ଜାଣବାର୍ କଥା କି ସେନୁ ଏକା ରୁକସାନାକେ କେତେ ଟର୍ଚରଟା କରାଯାଉଥିଲା ବୋଲି। ରୁକସାନା କେତେ ଡରୁ ବି ଥିଲା କି ମତେ କାଲି ମାରି ବି ଦେଇ ପାରନ୍, ମୋର୍ ପରିବାରକେ ମାରି ବି ଦେଇ ପାରନ୍ ବୋଲିକରି ଆଗରୁ ଏକା ସେ ଥ୍ରେଟିଂଟା ଦେଇଥିଲା। କେତେ ଟର୍ଚର କରୁଥିଲା ରୁକୁସୁନା ତାକେ, ମୋର୍ ଭଉଣୀକେ। ସେଥିର୍ ପାଇଁ ଏକା ମୋର୍ ଭଉଣୀ ବି ଡରି ଯାଇଥିଲା, ମୁଇଁ ବି ଡରି ଯାଇଥିଲି, ମୋର୍ ପରିବାର ବି ଏବେ ବି ଡରିକିନା ଅଛୁ। କାଏଁଯେ କି ସେମାନେ ବହୁତ ବଡ଼ ଗୁଣ୍ଡା ସେମାନେ, ଆର୍ ମୋର୍ ଭଉଣୀକେ ମିଶିକରି ଷଡ଼ଯନ୍ତ୍ର କରି ମାରି ଦେଇଛନ୍ ଆଜି। ଆର୍ ସେ ଡକ୍ଟର ମାନେ ଯେନ୍ କି ମୋର୍ ଭଉଣୀର ମୃତ୍ୟୁର ଦାୟୀ, ସେମନକେ ବି ଆରେଷ୍ଟ ନାଇଁ କରାଗଲା। ଆର୍ ଆଜି ଆସିକରି ପୁଲିସ ବି, SP sir, ସେମାନେ କାଣା କହିଲେ, ମୁଇଁ କହିଲି କି ମୋର୍ ଭଉଣୀର ପୋଷ୍ଟମର୍ଟମଟା ତ କରି ନାଇଁ ପାରଲି ମୁଇଁ, କାହିଁକି ବେଲେ ଦେଖନ୍, ସବୁ ଆଡ଼ୁ ମୁଇଁ ବହୁତ ମଜବୁରଟା ଥିଲି। ଆର୍ ସେତେବେଲେ ଆପଣମାନେ ଏକା ବୁଝନ୍ ଯେ କି ନାଇଁ, ଗୁଟେ ପରିବାର ନେ କିଏ ଯଦି ମରି ଯାଇଥିବା ନିଜର୍ ବେଲେ ସେ ପରିବାର ଉପରେ କାଣା ବିତସି, ନା ପୋଷ୍ଟମର୍ଟମ ଦିଖ୍ସି, ନା କିଛି ବି ନାଇଁ ଦିଖ୍ସି କିଛି। ସବୁ କିଛି ବରବାଦ ହେଇଗଲା ଯେନ୍ତା ଲାଗ୍ସି, ପୁରା ସବୁ କିଛି ଛାରଖାର ହେଇଗଲା ଯେନ୍ତା ଲାଗ୍ସି। ମୋର୍ ପରିବାର ଉପରେ ବି ସେଟା ଏକା ବିତିଥିଲା। ଆର୍ ମୁଇଁ ଆପଣମାନକେ ସବୁ ଜିନିଷ୍ ଧୀରେ ଧୀରେ ଗୁଟେ ଗୁଟେ ଜିନିଷ୍ ଦେଖେଇଥିଲି କି ମୋର୍ ରୁକସାନା ପ୍ରତି କେତେ ଅନ୍ୟାୟ ହେଇଛେ, ଆର୍ ଜଣେଇଥିଲି, ଆର୍ ସେ ରେକର୍ଡିଂ ମାନକେ ବି ଜଣେଇଥିଲି କି କାଣା କାଣା ଆକ୍ଚୁଆଲି ହେଇଥିଲା ବୋଲିକରି, ଆର୍ ସତ୍ୟତାକେ ସାମ୍ନାରେ ଆଣିଥିଲି କି କାଣା ଆକ୍ଚୁଆଲି ହେଇଥିଲା ବୋଲି। SP sir କହିଲେ କି ଦେଖ, ଆକ୍ଟର ଆକ୍ଟର ଭିତରେ ନିକେ ଅହଙ୍କାର ହେସନ୍ ଆର୍ ଗୋଡ଼ ଘିଚାଘୁଚି ହେସନ୍। ଅହଙ୍କାର ହେସନ୍, ଗୋଡ଼ ଘିଚାଘୁଚି ହେସନ୍ ବୋଲିକରି ତାକେ ଟର୍ଚର କରାଯିବା, ତାକେ ଏନ୍ତି ଡିପ୍ରେସରେ ଡଲାଯିବା, କାଣା ସେନର୍ କିଛି ନ୍ୟାୟ ନାଇଁ ନା କି? ମତେ କଳାହାଣ୍ଡି ପୁଲିସ ପ୍ରତି କିଛି ବି ବେଲେ ମତେ ଆଶ୍ ଏକା ନାଇଁ ନା। ମୁଇଁ ଜାଣିଛେ କି ମତେ ନ୍ୟାୟ ନାଇଁ ମିଲେ ବୋଲିକିନା। ସବୁ ଓଡ଼ିଶାବାସୀ ମାନେ ଇନେ ନ୍ୟାୟ କରବେ। ମୁଇଁ ଆପଣଙ୍କର ହାତରେ ସବୁ ଛାଡୁଛେଁ। ଆରୁ ଆଜି ଆସିଥିଲେ ସେମାନେ ପୋଷ୍ଟମର୍ଟମ କରବା ଲାଗି, ହେଲେ ମୁଇଁ କାହିଁକି ମୋର୍ ଭଉଣୀର ଲାଶକେ ଦେବି ସେମାନକେ, ଆର୍ ସେମାନେ ଯାଇକରି ନେଇକେ ମୋର୍ ଭଉଣୀର ଲାଶର ନେଇକରି ରିପୋର୍ଟଟା ଗଲତ ଦେଇଦେବେ, ତ ମୁଇଁ କାହିଁକି ଛାଡ଼ବି? ସେଥିପାଇଁ ମୁଇଁ ମନା କଲି। ଯଦି ଇନେ ଉପରୁ ଅର୍ଡର ଆସିକରି CBI ଲାଗ୍ବା ଆର୍ କିନି ମୋର୍ ଭଉଣୀ କେସ୍କେ ଶାନ୍ତି ହିସାବରେ ସେମାନେ ଲାଗିକରି ଯଦି ପୋଷ୍ଟମର୍ଟମ କରବେ ବେଲେ ମୁଇଁ ସେନେ ଅର୍ଡର ଦେବି କି ମୁଇଁ ହଁ, ମୁଇଁ ବି ଚାହୁଁଛେ କି ମୋର୍ ଭଉଣୀକେ ନ୍ୟାୟ ମିଲୁ ଆର୍ ଉଚିତ ହିସାବରେ ନ୍ୟାୟ ମିଲୁ। ଯେନ୍ ଯେନ୍ ଡକ୍ଟର ମାନେ ଯେତେ ଅତ୍ୟାଚାର କରିଛନ୍, ଯେନ୍ ରୁକୁସୁନା ମୋର୍ ଭଉଣୀକେ ଟର୍ଚରଟା କରୁଥିଲା, ତାର୍ ମେଣ୍ଟାଲିଟି ହେରାସମେଣ୍ଟ କରୁଥିଲା, ତାର୍ ପ୍ରତି ବି ତାକେ ଯେନ୍ ଅନ୍ୟାୟ କରାଯାଇଥିଲା, ତାର୍ ପ୍ରତି ତାକେ ଦଣ୍ଡ ମିଲୁ। ଆରୁ ଯେନ୍ ଏଲେକ୍ସ ଇଟା ମାନେ ଜାଣି ଶୁଣି ମଧ୍ୟ ଚୁପ୍ ପଡ଼ିଛନ୍, ତାର୍ ପ୍ରତି ବି ଦଣ୍ଡ ମିଲୁ। କାଏଁ ଯେ ସେମାନେ ଜାଣି ଶୁଣି ଚୁପ୍ ପଡ଼ିଛନ୍। କାହିଁକି? ଆର୍ ମୋର୍ ଭଉଣୀ ସୁଟିଂରେ ଯାଇଥିଲା, ଦିଲବାଲି ସୁଟିଂରୁ, ସେନେ କାଣା ଏନ୍ତା ହେଲା ଯେ ସେନୁ ଏକା ଆସିକରି ମୋର୍ ଭଉଣୀର ଦେହ ଖରାପଟା ହେଲା, ଆର୍ ଆଜି ଏତେ ଜିନିଷ୍ ବିତିଗଲା। ଆପଣମାନେ ଭାବନ୍ କି ଆମର୍ ପରିବାର ପ୍ରତି କେତେ ଅନ୍ୟାୟ ହେଲା। ଆର୍ ଆଜି ଏତେ ଅନ୍ୟାୟ ହେଇକରି ଆମର୍ ଦେହ ଖରାପ ଅଛେ, ମୋର୍ ଦେହ ଖରାପ, ମୋର୍ ମାର୍ ଦେହ ଖରାପ ଅଛେ। ଆର୍ ଏତେ ତାପରେ ବି ଆମେ ଏତେ ଡିପ୍ରେସରେ ରହିକରି ବି ପୁଲିସ ମାନେ ଆସିକରି ଆମକେ ଟର୍ଚର କଲା ଯେନ୍ତି କରୁଛନ୍। ଆପଣମାନେ ଭାବନ୍, ସେମାନେ ଜାଣବାର୍ କଥା କି ତାର୍ ପରିବାର ଉପରେ କାଣା ବିତୁଛେ, ତାଙ୍କର୍ ଉପରେ ଯାଇକରି ଟର୍ଚର କରବାରୁ ଜାଦା ଯାଇକରି ଆମେ ସେ ଲୋକମାନକେ ଆରେଷ୍ଟ କରୁଁ, ସେ ଲୋକମାନକେ ଧରୁଁ, ଯେନ୍ ଲୋକମାନେ ଇନର୍ ଦାୟୀ ଅଛନ୍, ସେଟା ଏ ପର୍ଯ୍ୟନ୍ତ କରବାର୍ ନାଇଁ। ହେଲେ ଆମକେ ଏକା କିନ୍ଦ୍ରା ଯାଉଛେ ସେନେ, ବାରମ୍ବାର ଆମକେ ଡାକାଯିବା, ବାରମ୍ବାର ରାତିରେ ଇଏ କରବେ, ରାତିରେ ଡାକବେ, ଇଟା କେନର୍ ନ୍ୟାୟ? ଭାବନ୍, ଗୁଟେ ପରିବାର ଭାଙ୍ଗି ପଡ଼ିଛନ୍, ଗୁଟେ ମା ଭାଙ୍ଗି ପଡ଼ିଛେ, ପାଗଲ ଯେନ୍ତି ହଉଛେ, ପୁରା ଚିଲ୍ଲେଇ ବୁଲୁଛେ, କାନ୍ଦି ବୁଲୁଛେ, ରାତିରେ ବି ଚିଲ୍ଲଉଛେ, ମୋର୍ ଝିଅକେ ଖୋଇଦେଲି ବୋଲିକରି। ବୋଲେ କାଣା ବିତୁଥିବା ଗୁଟେ ପରିବାର ନେ, ସେମନକେ ତ ଟିକେ ଶାନ୍ତି ଦଉ ବୋଲିକରି ଭାବବାର୍ କଥା। ହଁ, ସମସ୍ତଙ୍କର ସାହାଯ୍ୟରେ ଆସିକରି କେସ୍ କରିଦେଲେ, ହେଲେ ସେମନକେ ତ ଟିକେ ଶାନ୍ତି ଦଉ। ଆର୍ ଯେନ୍ ଲୋକମାନେ ଆଜି କିନି ଶାନ୍ତିରେ ବୁଲି କରି ସୁଟିଂ ଇଟା ସେଟା ମାନେ କରି ବୁଲୁଛନ୍, ସେମନକେ ଦେଖ ଶାନ୍ତିରେ ରଖିଛନ୍ କାହିଁକି? ବେଲେ କାଣା ପୁଲିସ ବି ପଇସା ଖାଇକରି ଚୁପ୍ ପଡ଼ିଥିଲା? ତ ମୁଇଁ କାହିଁକି ମୋର୍ ଭଉଣୀର୍ ଲାଶ୍କେ କୁଡ଼େଇବି କହନ୍? ଆର୍ ଗୁଟେ ଥର ଯଦି ମୁସଲିମ ରୀତି ରିବାଜରେ ମୁଇଁ ଆଜି ନେଇ କୁଡ଼େବାର୍ କାରଣ ହେଲା, ମୁସଲିମ ରୀତି ରିବାଜରେ କିନି ଗୁଟେ ଥର ପୁତା ଗଲେ ପରେ ସେଟା ଦୁବାରା କୁଡ଼ା ନେଇ ଯାଏ, ସେଟା ପାପ୍ ହେସି, ଇଟା ସେଟା ବୋଲିକିନା ମୁଁ ବହୁତ ଶୁନଲି। ମତେ ବି ପ୍ରେସରାଇଜ ହଉଛେ। ଆପଣମାନେ ଜାଣୁଛନ୍ କି ମୁଇଁ କାହିଁକି ଚୁପ୍ ପଡ଼ିଛେଁ ବୋଲିକରି। ଆପଣମାନକେ ସେଥିଲାଗି ଦରଖାସ୍ତ କରୁଛେଁ, ଯଦି ମୋ ଓଡ଼ିଶା ସରକାରକେ ବି ଦରଖାସ୍ତ କରୁଛେଁ ଆର୍ ଜନତାକେ ବି ଦରଖାସ୍ତ କରୁଛେଁ, ଯଦି ମତେ ନ୍ୟାୟ ଦେବେ, ରୁକସାନାକେ ନ୍ୟାୟ ଦେବା ଲାଗି ଚାହୁଁଛନ୍ ବେଲେ ଇତାର୍ କେସ୍ଟାକେ CBI ଯାଞ୍ଚ ହଉ, ଆର୍ ତାପରେ ଏକା ମୁଇଁ କହେବି ଯେ କିନି ଇଜାଜତ ଦେବି ଯେ ମୋର୍ ଭଉଣୀ ଲାଶକେ ବାହାର କରି କରି ନିଅନ୍ ଆର୍ ଉପର ତଲକେ ଭୁବନେଶ୍ୱର ତକେ ଯାଉ ଆର୍ ଟେଷ୍ଟଟା କରାଯାଉ ବୋଲିକରି। ଆର୍ ମୁଇଁ ଇନର୍ ଦଲାଲ ପୁଲିସ ମାନକର୍ ହାତରେ ଦି ନେଇ ପାରେ, ଆର୍ ମୋର୍ ଭଉଣୀରଟାକେ ରିପୋର୍ଟକେ ଖରାପ କରିଦେବେ, ଆର୍ ମୋର୍ ଭଉଣୀର କେସ୍କେ ବନ୍ଦ କରିକିନା ସାଫ କରିଦେବେ। ସେଟା ଚାହିଁଛନ୍ ନା ପଇସା ଖାଇକରି। ମୁଇଁ କଳାହାଣ୍ଡି ପୁଲିସକେ ଭରସା ନାଇଁ କରେ ଆର୍ ନାହିଁ କରବି। କାରଣ ହେଲା ମୋର୍ ବାପାର କେସ୍କେ ବି ସେମିତି କରି, ମୋର୍ ଭଉଣୀ ଦିଲ୍ଲୀପ ଯାଏ କେସ୍ ଲଢ଼ିଥିଲା, ମୋର୍ ବାପାର କେସ୍କେ ବି ସେମିତି କରି ବନ୍ଦ କରିଦେଲେ ସେମାନେ। ଆପଣମାନେ ଏକା ଦେଖିଥିଲେ ନା କି ଦିଲ୍ଲୀ ଯାଏ ଯାଇଥିଲା, ସେନେ ଭିକ୍ ମାଗୁଥିଲା ନ୍ୟାୟର। ତାପରେ ସେନୁ ଆସଲା ପରେ ମୋଦି ସରକାର ତରଫରୁ ଉପରୁ ଲେଟର ଆସଲା ଯେ ଇତାର ବାପର କେସ୍କେ ଭଲସେ ଇନକ୍ୱାରି କର ବୋଲିକରି। ହେଲେ ଇନକ୍ୱାରି କରି କରି ପୁଲିସ କାଣା କଲା? SP Gangadhar ଇଟା ମାନେ କାଣା କଲେ? ସବୁ ଦବେଇ ଦେଲେ। ମୋର୍ ଭଉଣୀର କେସ୍କେ, ମୋର୍ ବାପାର କେସ୍କେ ଓପନ୍ କରି କରି ସେମାନେ ଆଉ ଥରେ ଦବେଇ ଦେଲେ, ଆଉ ଥରେ ଓପନ୍ କଲେ, ଆଉ ଥରେ ଦବେଇଲେ। ଏନ୍ତି କରି ଦୁଇ ତିନି ଥର କରି କରି କେସ୍କେ ବନ୍ଦ କରି କରି ଭବାନୀପାଟଣାରୁ ଭାଗି ଗଲା SP। ବେଲେ ଭାବନ୍ ଯେ ଆମକେ ନିଏ ମିଲବା, ଇ ପୁଲିସ ମାନେ ନିଏ ଦେବେ ଯେ ମୁଇଁ ସେ ଆଶରେ ମୋର୍ ଭଉଣୀର ଲାଶକେ ଛିଁବା ଲାଗି ଦେବି, ଆର୍ ମୋର୍ ଭଉଣୀର ଲାଶକେ ଯେନ୍ଟା ସବୁତ ଅଛେ ସେଟାକେ ଦେଇଦେବି ଯେ ସେମାନେ ରିପୋର୍ଟ ଫିପୋର୍ଟ ସବୁ ଚେଞ୍ଜ କରିଦେବେ? ମୁଇଁ ଯଦି ଇ କେସ୍ଟା ଆଗକେ ବଢ଼ୁଛେ ବେଲେ ମୁଇଁ ଚାହିଁବି ଯେ ଓଡ଼ିଶା ସରକାରକେ ଦରଖାସ୍ତ କରବି ଯେ ମୋର୍ ଭଉଣୀକେ CBI ଯାଞ୍ଚଟା ମିଲୁ, ଆରୁ ଇନର୍ ଉଚିତ ହିସାବରେ ନ୍ୟାୟ କରାଯାଉ, ଯେନ୍ ଯେନ୍ ଦୋଷୀ ଅଛନ୍ ସେମାନକେ ଦଣ୍ଡ ମିଲୁ ବୋଲିକରି ଚାହୁଁଛେଁ। ଆର୍ ସେ ଦୁଇଟା ଡକ୍ଟରକେ ତ ଛାଡ଼ବାର୍ କଥା ନାଇଁ। ସେ ଗୁଟେ ମରିଜ ପ୍ରତି ଏତେ ଅତ୍ୟାଚାର ଅନ୍ୟାୟ କଲେ ଗୋଟେ ବେଲେ କେତେ ଖାମଖିଆଲିରେ ମତେ ମୋର୍ ଭଉଣୀକେ ଭେଣ୍ଟିଲେଟର ଉପରେ ଭେଣ୍ଟିଲେଟର କୁଚକିକିନା ତାର୍ ଗଲାରେ ଏତେ କଷ୍ଟ ଦେଇଛନ୍, ସେମାନଙ୍କର ଫାର୍ଷ୍ଟ ପିଟବାର୍ କଥା ସେ ଡକ୍ଟର ମାନକେ, ବିକାଶ ହସ୍ପିଟାଲର ସେ ଡକ୍ଟର ମାନକେ କି ଗୋଟେ ପେସେଣ୍ଟକେ କେତେ କଷ୍ଟ ନେଇ ଦେଇଛନ୍ ଯେ ମୋର୍ ଭଉଣୀ ଲେଟର ଲେଖବାର୍ ପଡ଼ଲା ଯେ ମତେ ଏତେ କଷ୍ଟ ନେଇ ଦିଅ, ନା ହେଲେ ମତେ ମାରି ଦିଅ ବୋଲିକରି। ବାରମ୍ବାର ସେ ମାସ୍କଟାକେ ଲଗାଇଲେ, ବାରମ୍ବାର, ଆର୍ ମୋର୍ ଭଉଣୀକେ ଭେଣ୍ଟିଲେଟର ପତେ ଯାଇକରି ପହଞ୍ଚେଇ ଦେଲେ। କହେଲେ କି ଇଟା ଇନର୍ ବେମାରୀର ଇଲାଜ। ଗୋଟେ ମାସ୍କ ଯଦି ଗୋଟେ ପେସେଣ୍ଟକେ ଦର୍ଦ ଦଉଛେ ବେଲେ ସେ ଜିନିଷକେ ରୋକି ଦେବାର କଥା, ହେଲେ ବାରମ୍ବାର ସେଟା କଲେ ବେଲେ କାହାର ଲାଗି କଲେ, କେନ୍ ଜିନିଷର ଲାଗି କଲେ, ଆର୍ କାହାର ଆଦେଶରେ ସେ ମୋର୍ ଭଉଣୀକେ ଏତେ କଷ୍ଟ ଦେଇଛନ୍, ସେମାନକେ ଫାର୍ଷ୍ଟ ଆରେଷ୍ଟ କରବାର କଥା। ହେଲେ ଏ ପର୍ଯ୍ୟନ୍ତ ବି ମତେ ନ୍ୟାୟ ନେଇ ମିଲି। ଆର୍ ମୁଇଁ ଜାଣିଥିଲି ମତେ ଆଗେ ବି ନ୍ୟାୟ ନେଇ ମିଲେ। ପୋଲିସ ମାନେ ପଇସା ଖାଇକରି ଇନେ ଦବା ଯିବା। ଏ ପର୍ଯ୍ୟନ୍ତ ଆପଣ ମାନେ ଏକା ଭାବନ୍ କି ଆଜିକେ ଏତ୍କି ଦିନ ହେଲା ରୁକୁସୁନାକେ ଆରେଷ୍ଟ କାଁ ଯେ ନେଇ କରବାର୍, ଯେନ୍ କି ଏତେ ଟର୍ଚର କରୁଥିଲା ମୋର୍ ଭଉଣୀ ପ୍ରତି। ସେ ରେକର୍ଡିଂ କାଣା ନେଇ ନା କି ସେଟା ମୋର୍ ଭାଷା କି ମୋର୍ ଫ୍ୟାମିଲିର ଭାଷା କି ଦୁନିଆର କେନ୍ ଟୁକିଲର ଭାଷା? ରୁକସାନା ନିଜେ କହୁଛେ କି ମୋର୍ ପ୍ରତି ଏତେ ଅନ୍ୟାୟ ଅତ୍ୟାଚାର କରୁଛେ, ଆଗେ ଯାଇକରି ମାରି ବି ଦେବା, ମାରି ଦେଲେ ବି ଓଡ଼ିଶାବାସୀ ମୋର୍ ଲାଗି ନେଇ ଛାଡ଼ନ୍, ସେମାନେ ନେଇ ଛାଡ଼ନ୍ ବୋଲି। କାଁ ଯେ କି ଆପଣ ମାନେ ଓଡ଼ିଶାବାସୀ ଉପରେ ବହୁତ ଭରସା କରିଥିଲା, ଆପଣ ମାନକେ ଫ୍ୟାମିଲି ବୋଲି ମାନିଥିଲା, ଆପଣ ମାନଙ୍କର ଖୁସି ଲାଗି ସବୁବେଲେ ଭିଡିଓ ବନେଇଥିଲା। ଆପଣ ମାନେ ଏକା ଇନର୍ ନ୍ୟାୟ କରବେ। ମୁଇଁ ତ ଗୁଟେ ଗରିବ ଛୁଆ, ଗୁଟେ ଗରିବ ଟୁକିଲ। ଆଜି ମୋର୍ ଘରେ କିଛି ନେଇ ନା, ମୋର୍ ପରିବାରର ବି କିଛି ନେଇ ନା, ଆଜି ସବୁ କିଛି ଛିନି ହେଇଗଲା। ଆପଣ ମାନେ ଜାନନ୍ ଯେ ଇ ରାକ୍ଷସ ମାନର ଲାଗି, ଇ ରାକ୍ଷସ ମାନଙ୍କର ସାଙ୍ଗରେ ମୁଇଁ ବିନା ପଇସାରେ, ବିନା ତାକତରେ ମୁଇଁ କେନ୍ତି କରି ଲଢ଼ବି, ଆପଣ ମାନେ ଭାବନ୍। ସେତ୍କି କହି କରି ମୁଇଁ ଧନ୍ୟବାଦ କରୁଛେଁ ଯେତେ ବି ଭାଇ ଭଉଣୀ ମୋର୍ ଲାଗି ଏତେ ମୋର୍ ଲାଗି ଲଢ଼ୁଛ, ୟୁଟ୍ୟୁବରେ ବି ଯେତେ ଭାଇ ଭଉଣୀ ମୋର୍ ଲାଗି ଏତେ ଲଢ଼ୁଛ, ମୋର୍ ଏତେ ସପୋର୍ଟରେ ବାହାରିଛ, ସମସ୍ତଙ୍କର ଏଇ ଜିନିଷଟା କେବେ ଭୁଲି ନାଇଁ ପାରେ ମୁଇଁ। ଆର୍ ରୁକସାନାର ଆତ୍ମା ବି ଶାନ୍ତି ହେବା ମୁଇଁ ଜାଣିଛେଁ କି ଆପଣ ମାନେ ତାର୍ ଫ୍ୟାମିଲି, ଆପଣ ମାନେ ଏତେ ସାଥ୍ ଦଉଛନ୍। ଆର୍ ଯେନ୍ଟା ଭାବି ବି ଥିଲା କି ମୋର୍ ଫ୍ୟାମିଲି କେବେ ବି ମୋର୍ ସାଥ୍ ନାଇଁ ଛାଡ଼ନ୍ ବୋଲି, ସେ ସାଥ୍ ଦେବାରୁ ମୁଇଁ ବହୁତ ବହୁତ ଧନ୍ୟବାଦ ଦଉଛେଁ ସମସ୍ତଙ୍କେ। ଆର୍ ଇ ନ୍ୟାୟରେ ଠିଆ ଉଠନ୍। ଆର୍ ଯଦି ମୋର୍ ଭଉଣୀର ଆଗେ ଯାଇକରି ଇନକ୍ୱାରିଟା ହଉ ବୋଲି ଚାହୁଁଛନ୍ ବେଲେ CBI ମାଙ୍ଗଟା ହଉ। ମୁଇଁ CBI ମାଙ୍ଗ ଯଦି ହେଲା ବେଲେ ମୋର୍ ଭଉଣୀର ପୋଷ୍ଟମର୍ଟମଟା କରେଇବି, ନାଇଁ ହେଲେ ମୁଇଁ କରବା ଲାଗି ନାଇଁ ଦିଏଁ। କାଏଁ ଯେ କି ଇ ରାକ୍ଷସ ପୁଲିସ ମାନେ କାଲି ଯାଇକରି ମୋର୍ ବାପାର କେସ୍‌କେ ବନ୍ଦ କରିଦେଲେ ପଇସା ଖାଇକରି, ଆଜି ମୋର୍ ଭଉଣୀର କେସ୍‌କେ ବି ବନ୍ଦ କରିଦେବେ ପଇସା ଖାଇକରି, ଯେ ଇମନର ହାତରେ ମୋର୍ ଲାଶ, ମୋର୍ ଭଉଣୀର ଲାଶକେ ଦେଇଦେବି। କେବେ ନାଇଁ ଦିଏଁ ମୁଇଁ, କେବେ ଏନ୍ତା ହେବା ଲାଗି ନାଇଁ ଦିଏଁ। ଆପଣମାନେ ମୋର୍ ସାଥ୍ ଦିଅନ୍, ଆର୍ ଯଦି ରୁକସାନାକେ ନ୍ୟାୟ ମିଲୁ ବୋଲି ଚାହୁଁଛ ବେଲେ ସମସ୍ତେ CBI ମାଙ୍ଗଟା କରନ୍। ଆର୍ ମୁଇଁ ବି ଓଡ଼ିଶା ସରକାରକେ CBI ମାଙ୍ଗର ଦରଖାସ୍ତ କରୁଛେଁ, ମୋର୍ ଭଏନକେ ନ୍ୟାୟ ଦିଅ, ସେ ଡକ୍ଟର ମନକେ ଆରେଷ୍ଟ କରାଯାଉ, ସେ ରୁକୁସୁନାକେ ଆରେଷ୍ଟ କରାଯାଉ, ଯେ କି ଏତେ ହାରାସମେଣ୍ଟ କରିଥିଲା। ସେତ୍କି କହିକିନା ମୁଇଁ ନମସ୍କାର କହୁଛେଁ।